ପଶ୍ଚିମ ଓଡ଼ିଶା ଗରମ, କଳାହାଣ୍ଡିର ଗରମ ତ ସମସ୍ତେ ଜାଣିଥିବେ, ତ ସେଥିର୍ଲାଗି ଟିକେ ବେଲପଣା ବନଉଛୁ, ବେଲପଣା ପିଇବା ଲାଗି, କାଁଜେ କି ପେଟ୍ ଟିକେ ଥଣ୍ଡା ରହେବା ନା। ଆର୍ ଗାଁକେ ଆଇଛୁ ବୋଲେ ତ ଟିକେ ଗରମ ବେଶୀ ଅଛେ, ତ ସେଥିର୍ଲାଗି ଟିକେ ବେଲପଣା ବନେଇ ଦଉଛୁ, ପିଇମୁ ସମସ୍ତେ ବୋଲିକରି। ଆର୍ ମୋର୍ ବେଲପଣା ବନାବା ଷ୍ଟାଇଲ୍ ତ ଆପଣମାନେ ଦେଖିପାରବେ ଯେ କେନ୍ ହିସାବରେ ମୁଇଁ ଟିକେ ବନେଇସି ବୋଲିକରି। ମୁଇଁ ତ ଜାଣେନି ସେତ୍କି ବେଲପଣା କେନ୍ତି ହିସାବରେ ବନେସନ୍ ବୋଲିକରି, ଫିର୍ ବି ଟିକେ ଟ୍ରାଏ ମାରୁଛେଁ। କାଁଜେ କି ବେଲପଣା ତ ସାଦା ବି ବନେଇଲେ ଭଲ୍ ଲାଗ୍ସି, ତ ଆଜି ଟିକେ କାଁଜେ କି ସମସ୍ତେ କହୁଛନ୍ ତ ପେଡ଼ା ପେଡ଼ା ଟିକେ ପକେଇ କରି, କଦଲୀ ସିଓ ଟିକେ ପକେଇ କରି ବନାଇବ ବୋଲିକି, ତ ସେନର୍ ଲାଗି ନେସିକି ଆଗ ବେଲ୍କେ ଟିକେ ଧୁଆ ଧୁଇ କରିଦେଲି, ଟିକେ ଛାନା ଛୁନି କରିଦେଲି। କାଁଜେ କି ଛୁଆମାନେ ବି ସମସ୍ତେ ଟିକେ ପିଇ ପାରବେ ବୋଲିକରି ପେଡ଼ା ଚାରିଟା ଟିକେ ଚଟକି ଦେଲି ବେଲେ ଟିକେ ଟେଷ୍ଟ ଲାଗ୍ବା ବୋଲିକରି। ଟେଷ୍ଟ ଲାଗ୍ବା କି ନାଇଁ ଯେ କହି ନି ପାରେ। ଆର୍ ବୁନ୍ଦି ବି ଟିକେ ପକେଇଦେଲି। ଯାହା ବି ହଉ, ସବୁ ଟିକେ ଟିକେ ବେଲପଣା ତ ବେଲପଣା ହିସାବରେ ଖାଏମା। ଆରୁ କଦଲୀ ଟିକେ ପକେଇଦେଲି ମୁଇଁ ସେନେ, କଦଲୀ ଟିକେ ଗୁଣ ଗୁଣ କରି ଚିପକି ଦେଲି ମୁଇଁ ହେନେ, କାଁଜେ କି ସବୁ ଯାକ ପଡ଼ଲେ ଏକା ଠିକ୍ ରହିସି ନା। ଆରୁ କାଁଜେ କି କଲା ବେଲେ ଗୋଲମରିଚ ପାଉଡର ଟିକେ ନାଇଁ ପଡ଼ଲେ ଆରୁ ଟିକେ ରାଗ ରାଗ ନାଇଁ ଲାଗୁଥିଲେ ଟିକେ ଭଲ୍ ଲାଗ୍ବା କି? ତ ସେଥିର୍ଲାଗି ଟିକେ ଗୋଲମରିଚ ପାଉଡର ବି ଟିକେ ପକେଇଦେଲି, ଆର୍ ଏପୁଲ୍ ଟିକେ, ସେଓ ଟିକେ ଛୋଟ ଛୋଟ କରି କରି କାଟି କରି ସେନେ ଟିକେ ପକେଇଦେଲି। ଆର୍ କାଣା କି ମିଠା କରବା ଲାଗି ଆମକେ ଗୁଡ଼ ଟିକେ ପକାବା ପଡ଼ବା, ଚିନି ନାଇଁ, ଗୁଡ଼ ଟିକେ ପକେଇଦେମା ଏନେ, କାଁଜେ ଚିନି ଟିକେ ଭଲ୍ ନାଇଁ ଲାଗେ ନା। ଆର୍ ପୁରା ଆମର୍ ବେଲପଣା ରେଡି ହେଇକରି ଅଛେ। ଆର୍ ବଡ଼ ଭାଇକେ ଟିକେ ମୁଇଁ ପିଇବା ଲାଗି ଦେଇଦେଲି, ଆର୍ ସେ ଟିକେ ଲାଡୁକେ ଟିକେ ପିଏଇଦେଲା, କେନ୍ତି ଲାଗୁଛେ ବୋଲିକରି। ଲାଡୁ ବି ବହୁତ ବଢ଼ିଆ ପିଇଲା। ଆର୍ ମୁଇଁ ଟିକେ ପିଇ ଦେଖ୍ସି କେନ୍ତି ଲାଗୁଛେ ବୋଲିକରି। ଟେଷ୍ଟ ଅଛେ ନା।